କେ ଜୁହାର, ଜୟ ମା ସମଲେଇ। ଫିର୍ ସେ ସ୍ୱାଗତ କରୁଛେଁ ଗାଇସ୍ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍ କେ। ଦିନ ଗୁଟେ ତ ଭିଡ଼ିଓ ପୁରା ନି ବନେଇ ପାରି ନା, ଲେକିନ୍ ଆଜିକା ସୁନୀଲର ବର୍ଥଡେ ଥିଲା, ଲେକିନ୍ ସଡନ୍ ପ୍ଲାନ୍ ହେଇଛେ ଯେ କି ଆମର ଆଜିକା ବର୍ଥଡେ ପାର୍ଟି ଆଟେଣ୍ଡ କରି ଯିବାଟା, ମାନେ ସାହିର୍ ଯେନ୍ତା ଖୁନ୍ ଖୋଲୁଛେ, ତାର୍ ରିଭେଞ୍ଜ ନେବା ଲାଗି। ଚାଲ ପଚରା ହୋ ସାହି। ମତେ ଯେନ୍ତା ଅଣ୍ଡା ଚୁପିଥିଲେ, ତାକେ ବି ଏନ୍ତା ସମାନ ଭାଗ ବଦଲା ନେଇ ଦେମି। ମାନେ ସାହି କିନି ପୁରା ଜୋଶରେ ଅଛେ ଆଜି ସୁନୀଲର ବର୍ଥଡେ, ମାନେ ରିଭେଞ୍ଜ ନେବା ଲାଗି। ମାନେ ହେନ୍ତା ନା, ମଜା ମସ୍ତି ତ ଚାଲୁଥିସି ନା ଆମର, ମାନେ ଆମେ ହେନ୍ତା ଭାବି ଦେଇଛୁଁ, ସାହି ବି ହେନ୍ତା ଭାବୁଛେ। ମଜା ଆଏସି ଆମର। ତମେ ଯେନ୍ତା ଆଜି ଦେଖମା, ମଜା ନି କରୁଥିବ, ହେନ୍ତା ଭିଡ଼ିଓ କେ କଣ୍ଟିନ୍ୟୁ ଦେଖ, ଜାନବ କାଁ କାଣା ହେଲା। ହଉ ନା, ଜଲ୍ଲା ନା ରେ, ଲିମା ଖତରା। ଚୁନା ଲଗାଇଦେଲେ ବା ତମେ 50 ଟଙ୍କାର, କେତେ ବେଲକେ ସେ ବର୍ଥଡେ ହାପି ବର୍ଥଡେ ବଲବ ଯେ କେଜାଣି। ୱା, ଫୁଲ ଖୁଲି ଗଲା ରେ ପଦ୍ମ ଫୁଲ। ଲେକିନ୍ ଠିକ୍ ଅଛେ ଛୁଆ ମାନଙ୍କର ଲାଗି। ଏ ବାସି ତ। ଇ 18 ବର୍ଷ ବୁଢ଼ା କାଁ କରବା ସେଟା? ଦୋଷ, 1 ମିନିଟ୍ ଦୋଷ, ଫୋଟୋ। 18 ବର୍ଷ ବୋଲସି, ଜନମ ଛୁଆ ଅଛେ ମୁଇଁ। ଜନମ ଛୁଆ କରୁଛ ତ ଯେନ୍ତା କାଁ ମାନେ କରୁଛି ତ। ହାପି ବର୍ଥଡେ ବୋଲ ରେ। Happy birthday. Happy birthday. भाई का बर्थडे। कुछ भी नहीं है आगे तुम्हारे। ସାଇ, ତତେ କେନ୍ତା କରିଥିଲା, ତୁଇ ବି କର। ପହେଲା ଖାଇବ ତା। ମାନେ ବରା ହାତ ତ ଯେନ୍ତା କରସନ୍ ଯେ। ପହେଲା ଖେଇଦେବ ସାଗର, କେତେ ଖାଇବ? ଗୁଟେ ନାକେ ସମି ଗଲା। ଆଁଖ୍ ଗୁଟେ ଦିଶବାର ନି ରେ ମା, ପୁରା ମଖେ ଦେଲ ଯେ। ତ ଗାଇସ୍, ଦେଖି ପାରୁଥିବେ ମୋର୍ ସାଙ୍ଗର ଆଜ୍ ବର୍ଥଡେ। ତ କେନ୍ତା କରିଛୁ ଯେ ତୁମେ ଦେଖ, ତୁମେ ମାନେ ବି ଏନ୍ତା କରବ। ଆଜି। ଇଟା ସବୁ ମାଷ୍ଟର ମାଇଣ୍ଡ ଗୌରୀଶଙ୍କର। ଆର୍ କେନ୍ ନି ସେ। ତମର ବର୍ଥଡେ ବେଲେ ଦେଖମି। ଦେଖମୁ, ଦେଖମୁ।